Hello guys, welcome back to my YouTube channel. ତ ଫିଲହାଲ ଯାଉଛୁ ଆମେ, ମାନେ ଆଜି ହଉଛେ ମହାଶିବରାତ୍ରି, ଆଉ ଶିବରାତ୍ରିରେ ଦେଖମା ଆଜି କେନ୍ତା କେନ୍ତା କାଣା କରୁଛନ୍, କେନ୍ତା। ଆଜି ଫିଲହାଲ ଆମେ ବୁଢ଼ା ରଜାକେ ଯାଉଛୁ, ଆଉ ବୁଢ଼ା ରଜାରେ କାଣା କାଣା ଦେଖବାର୍ ଲାଗି ମିଲବାର୍ ଲାଗି ମିଲବା, ଦେଖାମୁ ହେଟା ତମକୁ ମାନକୁ। ଆଉ କାଣା, ଇନ୍ତଜାର ନାଇଁ କରୁ, ଯାଉଁ ଜଲଦି। ଆମେ ଚାଲି ଚାଲି ଯାଉଛୁ ଇଟା, ତ ଯାଉଁ। ତ ଏଖେନ୍ ଜଷ୍ଟ ପହଞ୍ଚିଛୁଁ ବୁଢ଼ା ରଜାକେ ଆମେ। ଆରେ, ହେ ସାଇଡ୍ ଯେନ୍ ଦିଶୁଛେ, ଏଟା ହଉଛେ ବୁଢ଼ା ରଜା, ଆଉ ହେ ସାଇଡ୍ ଯେନ୍ ହଉଛେ ଅର୍କେଷ୍ଟ୍ରା। ଆଉ ଫିଲହାଲ ଆମେ ଯାଉଛୁ ଏଖେନ୍ ରୋଡ ପାର ହେମୁ, ଆଉ ଏଟା ହଟଲି ରୋଡ ଅଛେ କି ନି, ହଟଲି ରୋଡର ବାଟେ ହିଁ ଅଛୁ। ଆରେ, ଏଖେନ୍ ଯିମୁ ଉପରକେ ଟିକେ ଯିବାର ଅଛେ, ଉପରେ କାଣା ହଉଛେ ହେଟା ଦେଖମୁ, ଆଉ ଅର୍କେଷ୍ଟ୍ରା ନାଇଁ ତ ଦେଖମୁ। ଦେଖାଲେ କପିରାଇଟ୍ ଆସବା, ହେଥିର୍ ଲାଗି ନାଇଁ ଦେଖାବାର୍ ନି ଜିନିଷ୍ ମାନକେ। ଆଉ ବହୁତ ଜୋର ଭିଡ଼ ଅଛେ ଇନ, ଯେତେ ଦେଖୁଛ ନି, ପୁରା ସବୁଆଡ଼େ ଭିଡ଼ ଭାଡ଼ ଅଛେ। ଯେତେ ପବ୍ଲିକ ଲୋକକୁ ଦେଖୁଛ, ଇଆଡ଼େ ସବୁଆଡ଼େ ଖାଲି ବାହାରି ବୁରା ମାନେ ଯେନ୍ତା ବାହାରିଛନ୍ ନି, ଇଟା ସବୁ ଦେଖାଉଛୁ ତମକୁ। ସାଇଡ୍‌ରେ ଗେଟ୍ ହଉଛେ, ଉପରକେ ଯାଉଛେ, ଉପରେ କେନ୍ତା ହଉଛେ, କାଣା ହଉଛେ, ଦେଖମା ଟିକେ। ଆଜି ବହୁତ ବଢ଼ିଆ ଲାଗୁଛେ, ସଜାବାରଟା ଭୟଙ୍କର ସଜେଇଛନ୍। ଉପରକେ ଟିକେ ଯାଏସି, ଏଖେନ୍ ତ ସିଢ଼ି ଚଢ଼ବାର ଅଛେ ଏଖେନ୍। ସିଢ଼ିକେ ଉପରକେ ଚଘଲୁ ନ, ଆଉ ଏଛେନ୍ କେତେଟା, 108ଟା କି ଶହେ କେତେଟା ସିଢ଼ି ଅଛେ ଚଘବାର। ସାଇଡ୍ ସାଇଡ୍ ଫେର୍ ବନେଇଛନ୍। ଆରେ, କାଣା କାଣା ବନେଇଛନ୍? ଏଟା ବନେଇଛନ୍। ଏଟା ହଉଛେ। ଏଟା କି ଗୁଟେ ଏ? ଏଛେନ୍ ଅଛେ ନାକ୍ସା ମା କାଲି। ଅନକେ କାଣା ଅଛେ, ପୋଷ୍ଟର ଦିଶୁଛେ ଖାଲି, ଜାନି ନା ପାରବା। ଆଉ ଆଗକେ ଅଛେ, ନାହେଲେ ଫେର୍ ଆଉ 60ଟା ବାକି ସିଢ଼ି ଥାଇପାରେ। ଯାଉଛେଁ ଉପରକେ ଚଘୁଛେଁ, ଥକା ଲାଗି ଯାଉଛେ। ଉପରେ ଦେଖୁଁ କାଣା ହଉଛେ। ପହଞ୍ଚିଲୁ ଉପରକେ, ବହୁତ ଜୋର ଥକା ଲାଗୁଛେ ଇଟା। ଆଉ ପୁରା ଉପରକେ ଫେର୍ ଯିବାର ଅଛେ। ଇ ସାଇଡ୍‌ରେ ଯେନ୍ ଦେଖୁଛ, ହନୁମାନ ମନ୍ଦିର ନୂଆଟା ବନେଇ ହନୁମାନ ମନ୍ଦିର। ଆଉ ସାଇଡ୍‌ରେ ଫେର୍ ଦୀପ ମାନେ ଜଲା ହଉଛେ। ଉପରକେ ଟିକେ ଯାଏସେ। ଥକା ତ ଲାଗୁଛେ। କେତେ ଉପରକେ ଯିବାର ପଡ଼ବା। ଏଇଟା ହଉଛେ ଉପରର ନଜାରା। ଏଇଥର ଟିକେ ହେତେ ଭିଡ଼ ନାଇଁ, ଅର୍କେଷ୍ଟ୍ରାଟା କିନି ତଲେ କରିଦେଲେ କିନି, ହେଥିଲାଗି ଟିକେ ହେତେ ଭିଡ଼ ନାଇଁ ଏଇଥର। ତ ମନ୍ଦିରକେ ଦେଖି ଦୁଖା ସାରଲୁ, ଆଉ ଇଥର ବୁଢ଼ା ରଜା ମନ୍ଦିର ବହୁତ ବଢ଼ିଆ ସଜା ଯାଇଛେ। ଯେତେ ଜାଣା ଫେର୍ କଲେ ତାଙ୍କର ଦ୍ୱାରା ଯେତେ ହେଇଥିବା, ଆଉ ଏନର୍ କମିଟି ବାଲକୁ ଫେର୍ କହେବାର୍ ଲାଗୁଛେ, ବହୁତ ବଢ଼ିଆ କାମ ମାନେ କରୁଛନ୍, ଆଉ ଦେଖା ଚାହା କରୁଛନ୍, ଆଉ ଏଥର ଭଲ୍ କରାଯାଇଛେ, ଯେନ୍ଟା କି ଅର୍କେଷ୍ଟ୍ରା ଏଛେନ୍ ଫେର୍ ଶୁଭଉଥିବା ତମକୁ ମାନଙ୍କୁ। ମୁଇଁ ଏଛେନ୍ ପାହାଡ଼ ତଲେ ହି ଅଛେଁ, ବ୍ରିଜ୍ ଆମର୍ ଯେନ୍ ନାଇଁ କେଁ ସିଢ଼ି ଅଛେ, ଯେନ୍ ସିଢ଼ିରେ ବସିଛେଁ ଆଉ କହୁଛେଁ ଇଟା କି ଆମର୍ ଯେନ୍ ଅର୍କେଷ୍ଟ୍ରାଟା ଯେନ୍ଟା କରା ହଉଥିଲା, ହେଟା ଉପରେ ଯେନ୍ କରା ହଉଥିଲା ବେଲେ ହେତେବେଲେ ଅସୁବିଧା ବହୁତ ହଉଥିଲା। ଆଉ ଏଛେନ୍ ଯେନ୍ କରେଇଛନ୍ ହେଟା ତଲେ କରାଯାଇଛେ, ଆଉ ହେଥିର୍ଲାଗି ଟିକେ ଇଥର ଭଲ୍ ହେଇଛେ। ଆଉ ଭକ୍ତି ମାନଙ୍କର୍ ଭକ୍ତ ଯେତେ ଜନ୍ ଫେର୍ ଅଛନ୍, ପୂଜା କରବାର୍ ଲାଗି, ଦୀପ ଧୂପା ଜଲାବାର୍ ଲାଗି ବହୁତ ସୁବିଧା ଫେର୍ ହେଇଛେ ଇଥର। ଆଉ I Hope ଯାଏସିଁ ଏଛେନ୍ ତଲକେ, ଆଉ ତଲକେ ଦେଖାମି କେନ୍ତା ହେଇଛେ, କାଣା ହଉଛେ, ଅର୍କେଷ୍ଟ୍ରାର ଦେଖମା, ଯାଉଁ ତଲକେ। ତ ଫାଇନାଲି ଯାତ୍ରା ଫାତ୍ରା ଦେଖି ଦୁଖା କିନା ଡାଇରେକ୍ଟ ପହଞ୍ଚିଲି ଘରକେ। I Hope ତୁମକୁ ଇ ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ ପ୍ଲିଜ୍ ଲାଇକ୍ କରବ, ସେୟାର କରବ, କମେଣ୍ଟ କରବାର ଭୁଲବ ନାଇଁ। ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।